ଆର୍ କମ୍ ସେ କମ୍ 15 ଦିନ ବା ମାସେରେ ଥରେ ଆପଣ ଫସଫେଟିଂ କରବେ, ସେଥିରେ ଦୁଇଟା ଲାଭ ଅଛି। ମାଛ ତ ଇଆଡ଼େ ସିଆଡ଼େ ହେବା ଖାଦ୍ୟ ଲାଗି, ଆଉ ସେକେଣ୍ଡ ଜିନିଷ ହେଲା ଯଦି କୌଣସି ମାଛକେ ରୋଗ ହେଇଛେ, ଆପଣ ଫସଫେଟିଂ କଲେ 100ଟା ମାଛ ବାହାରଲା, ସେ ଭିତରେ ଆପଣ ଦେଖିଲେ ଯେ ଦୁଇଟା ଚାରିଟା ମାଛକେ ଘା ହେଇଛେ, କି ଆଖି ଫୁଲି ଯାଇଛେ, କି ଲେନ୍ସ ଛିଡ଼ି ଯାଇଛେ, ଯାହା ବି ଯଦି ଆପଣ ରୋଗ ହେଲା ବେଲେ ଆମେ ତାକେ ଟ୍ରିଟମେଣ୍ଟ କରିପାରୁ। ବେଲେ କମ୍ ମାଛକେ ରୋଗ ହେଇଛେ, ଆମେ ତାକେ ଟ୍ରିଟମେଣ୍ଟ କରବାଟା ସୁବିଧା। ତାକେ ଆମେ ମାଛ ଧରି କରି ଦୁଇ ପ୍ରକାର ଆମର ଟ୍ରିଟମେଣ୍ଟ ହେସି। ଯଦି ଆମେ ମାନେ ଡିପ୍ ବାଥ୍ କର୍ମା, ଆମେ ପଟାସିୟମ୍ ପରମାଙ୍ଗନେଟ୍ ହଉ କି ଲୁଣ ପାଣି ହଉ, ମାଛକେ ଧରମୁ, ସେଟାକେ ବୁଡ଼ାମୁ, ଫେର୍ ଛାଡ଼ମୁ। ଆର୍ ଆମେ ଆଉ ଗୁଟେ ଜିନିଷ ହେଲା, ନାହେଲେ ତାକେ ଖାଦ୍ୟ ଯଦି ଯେନ୍ଟା ଦଉଛୁ, ସେ ପେଲେଟ୍ ଫେଲେଟ୍ ଦଉ କି ଅନ୍ୟ ଆପଣ ବାଦାମ ପିଡ଼ିଆ କୁଣା ଇଏ କରିଦଉଛୁ, ସେଥିରେ ବି ଆମେ କିଛି ମାନେ ଔଷଧ ଦେଇକରି ତାକେ ଆମେ ଟ୍ରିଟମେଣ୍ଟ କରିପାରମା। କିନ୍ତୁ ଆମେ ଯଦି ସେ ଜିନିଷ ଯଦି ନାଇଁ ଦେଖମା, ପାଣି ଭିତରେ ଆପଣଙ୍କର ଅଛି ଆର୍ ଔଷଧ ଯଦି ପକାମା, ବେଲେ ଆମକେ ବହୁତ ଖର୍ଚ୍ଚା ଲାଗ୍ବା। ଆମେ ସେ ଏତେ ପାଣି ଭିତରେ ଆମେ ଯେନ୍ ଔଷଧ ଦେମା, ସେଟା ଡାଇଲ୍ୟୁଟ୍ ହେଇଯିବା, ଠିକ୍ ସେ କାମ ନାଇଁ ଦିଏ। ସେଥିର୍ ଲାଗି ଆମେ ଧ୍ୟାନ ଦେବାର ଅଛି, କମ୍ ସେ କମ୍ ଫସଫେଟିଂ 15 ଦିନେ ମାସେ କର୍ମା, ସେଥିରେ ଦୁଇଟା ଲାଭ ବି ଅଛି। ଦେଖୁନ୍, ଆମର ଯେନ୍ ମାଛ ମାନେ ଆମେ ଛାଡ଼ିଛୁଁ, ସବୁ ଗୋଟେ ସାଇଜ୍ର ଛାଡ଼ିଛୁଁ, 10-10 ଗ୍ରାମର ଯଦି ଛାଡ଼ିଛୁଁ, ଦେଖବେ 6 ମାସ ପରେ କିଛି ମାଛ 600 ଗ୍ରାମ, 700 ଗ୍ରାମ ହେଇଯାଇଥିବା, କିଛି ଗ୍ରାମ 50 ଗ୍ରାମ, 100 ଗ୍ରାମ ବି ଥିସି। ଆର୍ ଯେନ୍ ମାନେ ବଡ଼ ବଡ଼ ଅଛନ୍, ସେ ମାଛ ମାନେ ଖାଦ୍ୟ ଖାଇ ଦେସନ୍, ସାନ ସାନ ମାନେ ଖାଇ ନାଇଁ ପାରନ୍। ଆଉ ଆମେ ମାଛ ପୋଖରୀକେ ଯଦି ଆଜି ଡେଟ୍ରେ ଦେଖବେ, ତାହେଲେ ସେଟା ଗୋଟେ ଆମର ATM। ଏବେ ଦେଖୁନ୍, ଧାନ ଆପଣଙ୍କର ପାଚଲେ ଆପଣ ବିକବାର ତ ଜଗବାର ପଡୁଛେ, କିନ୍ତୁ ଆଜି ଯଦି ମାଛ ଛାଡ଼ିଛନ୍, ଯେନ୍ ପୋଖରୀରେ ଆପଣ ଯେବେ ଧରଲେ ବି ତ ସବୁ ମାଛ ଶୁଖେଇ କରି ଧରି ନାଇଁ ପାରନ୍, କିଛି ପୁରୁଣା ମାଛ ବି ରହିଯାଏସି। ଇ ବର୍ଷ ଯଦି ଚାଷ କଲେ, 3 ମାସ କି 4 ମାସ ପରେ ଆପଣ ଯଦି ଜାଲ ଟାଣିଲେ, ସେନ ଅଧା କେଜି ବାଲା ଆପଣ ଉପରେ ଯଦି ଆପଣ ମାଛ କିଛି ଅଛି, ଆପଣ 10 କେଜି, 20 କେଜି ଯଦି ଆଜି ଆପଣକେ ଟଙ୍କା 2000 ଦରକାର ବେଲେ ଆପଣଙ୍କର 10 କେଜି ମାଛ 200 ଟଙ୍କାରେ ବିକଲେ ଟଙ୍କା 2000 ପାଇପାରବେ। ଚକି ଜାଲରେ ଆପଣ ମାରି ଦଉନ୍ କି ଆପଣ ଫାଁସି ଜାଲରେ ମାରୁନ୍, ଯେତେବେଲେ ବି ଏତ୍କି ଯେ ମୋର୍ ପୋଖରୀରେ ଏତ୍କି ମାଛ ଅଛେ, ଆର୍ ମୁଇଁ ଆଜି ଯଦି ଚାହିଁଲି ବେଲେ ଆଜି ଆପଣ ମାନେ ମାଛ ଧରି କରି ବିକି କରି ଦୁଇ ପଇସା ହୁଏତ ମାର୍କେଟ 200 ଟଙ୍କା ଯୋଉ 150 ଟଙ୍କାରେ ବି ମୁଇଁ ବିକି କରି ମୋର୍ ଯେନ୍ଟା କରିପାରିବି। ସେଥିର୍ଲାଗି ଆପଣମାନଙ୍କର ଯାହାର ବି ପୋଖରୀ ଅଛେ, ସେଟା ଭାବୁନ୍ ଯେ ସେଟା ଆପଣଙ୍କର ସମ୍ପତ୍ତି। ଇ ପାଖେ ଆପଣଙ୍କର ମାନେ ଯେନ୍ ମହାଭଟ୍ଟାରେ ଜଣେ ଚାଷୀ ଅଛନ୍, ଦେନାଥ ରଣା ଜାଣିଥିବେ, ସେ ମାଛ ଚାଷ କରୁଛନ୍, ତାଙ୍କର ସାଙ୍ଗେ ଆପଣଙ୍କର ଚିଙ୍ଗୁଡ଼ି ଚାଷ ବି କରୁଛନ୍। ଆପଣମାନେ ବି, ଆଉ ଇଆଡ଼େ ତ ରମେଶ ତ ଆସିଛ ବୋଧେ, ରମେଶ, ସେ ବି ତ ଚିଙ୍ଗୁଡ଼ି ଚାଷ କରୁଛନ୍, ତାଙ୍କର ସାଙ୍ଗେ ବି କଥା ହେବେ। ଏବେ ଦେଖୁନ୍, ଆମେ ପାଠ ପଢ଼ାବାଟା ଆମେ ପାଠ ପଢ଼ିଛୁଁ, ଆପଣମାନକେ ପଢ଼ାମୁ, କିନ୍ତୁ ଆପଣମାନଙ୍କର ଭିତରେ ଯେନ୍ ଚାଷୀ ଭାଇ ଭଉଣୀମାନେ ଅଛନ୍, ଯେନ୍ ପ୍ରକାର କରୁଛନ୍, ସେ କେନ୍ତା କରି କରି କଲେ, ତାଙ୍କର ଯେନ୍ ପୋଖରୀଟା ଅଛେ, ମାନେ ଦିହାନ ମୁଣ୍ଡା ପାଖେ, ସେ ଚିଙ୍ଗୁଡ଼ି ଚାଷ କରି କରି ବି ଗୁଡ଼ାଏ ଲାଭ ପାଉଛନ୍। ଆର୍ ସେଥିର୍ଲାଗି ଆପଣମାନେ ତାଙ୍କର ସାଙ୍ଗେ ବି ଆଲୋଚନା କରବେ ଯେ ସେ କେନ୍ତା କରି ମାଛ ଚାଷ ସାଙ୍ଗେ ଚିଙ୍ଗୁଡ଼ି ଚାଷ କରୁଛନ୍। ଆଉ ଗୁଟେ ଜିନିଷ, ଆମେ ଧ୍ୟାନ ଯଦି ଦେମା ବେଲେ ଆମର୍ ଯେନ୍ ମାନେ ପୋଖରୀ ମାନେ ଅଛେ, ଆମର୍ କାଲକୁଲେସନ୍, ବ୍ୟାକ୍ କାଲକୁଲେସନ୍ ହେସି। ଆପଣ ଯଦି ଗୁଟେ ପୋଖରୀ ଅଛେ, 1 ଏକର ଅଛେ, ମୁଇଁ ଯଦି 1 କୁଇଣ୍ଟାଲ ମାଛ ସେଥିରୁ ମୁଇଁ ଉତ୍ପାଦନ କରବାକେ ଚାହିଁବି, ତାହେଲେ ଆପଣକେ ସେଇ ହିସାବରେ ମୁଇଁ ବତାବି। ଆପଣ ଏତ୍କି ଜାଁଲା ଛାଡ଼ବେ, ଏତ୍କି ଖାଦ୍ୟ ଦେବେ, ଏତ୍କି ଧ୍ୟାନ ଦେବେ, ଇ ମାଛ ଛାଡ଼ବେ। ଆପଣ ସେନ ବଲବେ ଯେ ନାଇଁ ଆଜ୍ଞା, ମୁଇଁ 1 ଏକର ପୋଖରୀ ଅଛେ, 5 କୁଇଣ୍ଟାଲ ମାଛ ମତେ ଦରକାର, 5 ଲାଖ ଟଙ୍କା ମୁଇଁ ବରଷକେ କମାବାର ଅଛେ, ତାହେଲେ ଆପଣକେ ସେତ୍କି ଯଦି ଧ୍ୟାନ ଦେବେ, ଆପଣ ସେ 1 ଏକର ପୋଖରୀରେ ବି 5 କୁଇଣ୍ଟାଲ ମାଛ ଆପଣ ପ୍ରଡକ୍ସନ କରିପାରବେ। ଜିନିଷଟା ହେଲା, ମାନେ ଏଇଟା ଆପଣଙ୍କର ଯେତେ ଆପଣଙ୍କର ବଟର ଲଗାଲେ ଯେତେ ଭଲ ଲାଗ୍ସି ଯେନ୍ତା, ଆପଣ ରୁଟିରେ ଯେତେ ଘି ଦେବେ ସେତେ ସ୍ୱାଦ ଲାଗ୍ବା। ହେନ୍ତା ଆପଣ ଯଦି ଗୁଟେ ପୋଖରୀରେ ଅଛେ, ଆପଣ କେତେ ଟଙ୍କା କମାବେ? ଆମର ମାଛ ଚାଷ ହେଲା ପିଓରଲି ଆମେ ବିଜନେସ୍। ଆମେ କେତେ ଟଙ୍କା କମାମୁ ଚିନ୍ତା କରମୁ, ସେଇ ହିସାବରେ ସେତ୍କି ମୁଇଁ ଏଫର୍ଟ ଦେବି। ଏବେ ଆପଣ ମାନେ ଖାଦ୍ୟ କେନ୍ତା ଦେବେ? ଆପଣ ଦେଖୁନ୍, ଆମେ ଯେତେବେଳେ ମାଛ ଚାଷ କରୁଛୁଁ, ଆମେ ପୂର୍ବ ପ୍ରସ୍ତୁତି କିଛି କରବା କଥା। ଆମର ଯେତେବେଳେ ପୋଖରୀ ମାଛ ଚାଷ ହଉ, ନର୍ସରୀ ପୋଖରୀ, ଛୋଟ ଜାଁଳା ପୋଖରୀ ହଉ ବା ବଡ଼ ପୋଖରୀ ହଉ, ଯଦି ଯେନ୍ ପୋଖରୀ ଶୁଖି ଯାଉଛେ, ଶୁଖିଗଲା ପରେ ଆମେ ହଲ୍ କରବା କଥା। ସେ ଜାଗାରେ ଆପଣଙ୍କର ଯେନ୍ତା ଏଗ୍ରିକଲଚରରେ ଆପଣଙ୍କର ଧନିଚା ବୁନୁଛନ୍ କି ମୁଗ୍ କି ବିରି ବୁନୁଛନ୍, ସେ ଜିନିଷ ଆମେ କରବା କଥା। କିନ୍ତୁ ଆମର ଜିଲ୍ଲାରେ ଆମ ଚାଷୀମାନେ ସେତେ ଧ୍ୟାନ ନାଇଁ ଦେବା। ପୋଖରୀରେ ପାଣି ଅଛେ, ମାଛ ଜାଁଲା ଯେନ୍ନ ମିଲଲା, ଯେନ୍ନ ସୁବିଧାରେ ମିଲଲା। ଆପଣମାନକେ ଖରାପ ଲାଗିପାରେ, ମୁଇଁ ତ ଏ ଜିଲ୍ଲାର ଲୋକ, 15 ବର୍ଷ ହେଲା ମୁଇଁ ଚାକିରି କରିଛେଁ କୃଷି ବିଜ୍ଞାନ କେନ୍ଦ୍ରରେ ବି। ମୁଇଁ 2015 ତକ୍ ଥିଲି, 2009ରୁ ଏଇ ଜିଲ୍ଲାରେ ମାନେ ହେଇଗଲା, ମୁଇଁ ଦେଖୁଛେଁ। ଆମେ ଆମର ଜିଲ୍ଲାର ଲୋକ, ଆମେ ଟିକେ ଆପଣକେ ଖରାପ ଲାଗିପାରେ, ମୁଇଁ ଜିଲ୍ଲାର ଛୁଆ ହେ, ଆମେ ହେନୁ ସୁବିଧା ଲୋକ, ଆମେ କଷ୍ଟ କରବାକେ ନାଇଁ ଚାହବା। କାଏଁ ବେଲେ ମୁଇଁ ଯେତେବେଳେ ବରଗଡ଼ରେ ଥିଲି, ମାନେ ଅଫିସରେ ବସବାକେ ଆମକେ ନାଇଁ ଦଉଥି। ମାନେ ଯେତେବେଳେ ମାନେ ସାର୍ଟ ପ୍ୟାଣ୍ଟ ପିନ୍ଧିକରି ବସିଥିମୁ, ସିଆଡ଼େ ଆନ୍ଧ୍ରା ଚାଷୀମାନେ ଅଛନ୍, ବରଗଡ଼ରେ କିଛି, କଳାହାଣ୍ଡିରେ ବି ଆନ୍ଧ୍ରା ଚାଷୀ ଅଛନ୍, ସେମାନେ ଡାକିକରି ଆମକେ ନେବେ, ଆଜ୍ଞା ମାଛ ମରି ଯାଉଛେ, ମାଛକେ କେନ୍ତା ଖାଦ୍ୟ ଦେମୁ, ସେ ଜିନିଷ ମାନେ ସେମାନେ କହୁଥିଲେ। କିନ୍ତୁ ଆମର ଜିଲ୍ଲାରେ ବର୍ତ୍ତମାନ ଦେଖୁନ୍, ପ୍ରତି ବ୍ଲକରେ ଆମର ସହକାରୀ ମତ୍ସ୍ୟ ଅଧିକାରୀ ଅଛନ୍, କିନ୍ତୁ ଆମର ପାଖେ ସେତେ ଚାଷୀ ଆମର ପାଖେ ଜ୍ଞାନ ଶିଖବାର୍ ଲାଗି ନି ଆସେ। ସେଥିର୍ଲାଗି ଆପଣମାନକେ ଅନୁରୋଧ, ଦୟାକରି ଆପଣମାନେ ଯେନ୍ଟା ଜାଣିଛନ୍, ନିଜର ଯେନ୍ ଚାଷୀ ଭାଇ ଭଉଣୀ ମାନଙ୍କରନୁ ଶିଖନ୍, ଆର୍ ଯେନ୍ ଆଜ୍ଞା ମାନେ ଅଛନ୍ ସେମାନଙ୍କରନୁ ଆପଣ ସାହାଯ୍ୟ ନିଅନ୍। ସେଥିର୍ଲାଗି ଦେଖୁନ୍, ଆମେ ଚାକିରି କରୁଛୁଁ ଆପଣମାନଙ୍କର ଲାଗି, ଯେନ୍ ଜ୍ଞାନଟା ଆମେ ଜାଣିଛୁଁ। ଏବେ ଆଜି ଗୁଟେ ତାଲିମ କାର୍ଯ୍ୟକ୍ରମ ହେଲା, ଆଜ୍ଞା ମାନେ ଆସିଛନ୍, ମୁଇଁ କିଛି କହୁଛେଁ, ଡିଏଫ୍ଓ ସାର୍ କିଛି କହେଲେ, ସାର୍ ମାନେ କିଛି କହବେ, କିନ୍ତୁ ଯେନ୍ ଟାଇମରେ ଆପଣ ଆମକେ ଭେଟୁଛନ୍ ବା ମୋବାଇଲ ନମ୍ବର ଅଛେ, ଆଜ୍ଞା, ମୋର୍ ମାଛ୍ ମରି ଯାଉଛେ, ମୋର୍ ମାଛ୍ କେନ୍ତା କରି ବଢ଼ବା, କାଣା ଔଷଧ ଦେବି? ଆଉ ଗୋଟେ ଆପଣମାନେ କୋମନାରେ ଜଣେ ଉଦ୍ୟାନ ମଣ୍ଡଳୀ କୋରେଶ୍ୱରର ଟିଚର ଜଣେ ଅଛନ୍, ପିଟି ମାଷ୍ଟର, ତାଙ୍କର ବନ୍ଧ ବି କେବେ ଦେଖିଯିବେ, 2.5 ଏକରର ପୋଖରୀ, କିନ୍ତୁ ତାଙ୍କର ପୋଖରୀରେ ପାଖାପାଖି 10ରୁ 15 କୁଇଣ୍ଟାଲ ସେମାନେ ମାଛ୍ ଉତ୍ପାଦନ କରୁଛନ୍। ଏବେ ଆପଣଙ୍କର ଯେନ୍ ବିଶ୍ୱାଳ କରୁଛନ୍ ଆପଣଙ୍କର ବେଲାରଦନାରେ, ଏବେ 4-5 ବର୍ଷ ହେଲା ଚାଷ କଲେ, ଏବେ ତାଙ୍କର ଭାଇ ଆଜ୍ଞା ତାଙ୍କର ସମଧି ହେବେ। କିନ୍ତୁ ସେ ଯେତେ ଆମ କଲେକ୍ଟର ଆସିଲେ କି ଯେତେ ବଡ଼ ବଡ଼ ଲୋକ ଅଛନ୍, ତାଙ୍କର ପୋଖରୀକେ ଆମେ ଦେଖବାକେ ନଉଛୁ। ହେଥିର୍ଲାଗି ଆମେ ଯେନ୍ତା ଆମର୍ ଜିଲ୍ଲାରେ 5-10 ଲୋକ୍ ଯେନ୍ତା ଅଛନ୍, ଆପଣ ଇ ଯେନ୍ତା ବସିଛନ୍, ମାନେ ସମସ୍ତେ ଗୋଟେ ଗୋଟେ ଆମେ ଯେନ୍ତା ଆଖି ବୁଜି କରି ଦେଖୁଛୁ, ଅମକ ପୋଖରୀକେ ଯିମୁ, ସେଟା ଗୋଟେ ବଢ଼ିଆ ପୋଖରୀ ହେଇଥିବାର କଥା। ସେ ଜିନିଷ ହେଲା ଆପଣମାନଙ୍କର ଟିକେ ଉଦ୍ୟମ କରବେ, କାହିଁ ବୋଇଲେ ଆମେ ଆପଣମାନକେ ବତେଇ ପାରମୁ, କିନ୍ତୁ କରବାର ଲୋକ ଆପଣ। ଆଉ ସବୁ ବ୍ଲକରୁ ଯେହେତୁ ଅଛନ୍, ସବୁ ବ୍ଲକରେ ବି ଆଗର ଅପେକ୍ଷା ବର୍ତ୍ତମାନ ଆମର ଆଉ ପାଣିର ବି ଅଭାବ ନାଇଁ ନା। ଖାଲି ଆସିଲା ପରେ ବର୍ତ୍ତମାନ ଆମର ଅସୁବିଧା ହଉଛି ଯେ ଆମେ ପୋଖରୀ ଖୋଲି ନାଇଁ ପାରବା। କିନ୍ତୁ ଯେନ୍ ପୋଖରୀ ମାନେ ଅଛେ, ସିଜନାଲ ପୋଖରୀ ଥିଲା, ଯେନ୍ 6 ମାସ ପାଣି ରହୁଥିଲା, ମାଛ ଆମେ ବସେଇକେ ମାଛ ଆମେ ଉତ୍ପାଦନ ନାଇଁ କରିପାରତେ, ସେ ପୋଖରୀରେ ଆଜି ଆମର ପାଣି ହେଇଗଲା ନା। ସେଥିର୍ଲାଗି ଆପଣମାନକେ ମୁଇଁ ଅନୁରୋଧ କରବି ଯେ ଇ ସବୁ ଯେନ୍ ଜିନିଷ ମୁଇଁ କହଲି, ତ ସମସ୍ତେ ଜାଣିଛନ୍, କିନ୍ତୁ ଆମ ଜିନିଷ ହେଲା ଆପଣ ଗୋଟେ ଗୋଟେ, ଆଉ ଗୋଟେ ଜିନିଷ ଆପଣମାନକେ ଅନୁରୋଧ କରବି, ଆପଣ ଗୋଟେ ଗୋଟେ ଖାତା ବନାବେ। ଯଦି ହେଇପାରବା, ଆପଣ ଗୋଟେ ପୋଖରୀ ଅଛେ, 1 ଏକର ପୋଖରୀ ହେଲା, ହେଲେ ଆପଣ ଗୋଟେ ଖାତା ବନାବେ, ଖାତା ବନେଇକିନା ଆପଣ ରଖବେ ଯେ ମୁଇଁ ଜାଣଲା ବୋଇଲେ ଆପଣ ଆୟ ବ୍ୟୟ, ଆମେ ଯେନ୍ତା ଧାନ ଚାଷରେ ବି ଆମର ଲୋକ ନାଇଁ କରବାର୍, କେତେ ଟଙ୍କା ଖର୍ଚ୍ଚା କଲି, କେତେ ଟଙ୍କା ପାଇଲି, ଆପଣ କେତେ ଟଙ୍କା ଜାଁଲା ଛାଡ଼ଲେ, କେତେ ଖାଦ୍ୟ ଦେଲେ, ଲେବର କେତେ ଲଗାଲେ, ସେ ହିସାବରେ ମୁଇଁ ଯଦି 1000 ଟଙ୍କା ଖର୍ଚ୍ଚା କରୁଛେଁ, କେତେ ଟଙ୍କା ପାଇଲି? ଯଦି ଆପଣ 2000 ଟଙ୍କା ପାଇଲେ, ଆର ବର୍ଷ ଆମର ସାଙ୍ଗେ କଥା ହେବେ, ଆଜ୍ଞା, ମୁଇଁ 1000 ଟଙ୍କା ଖର୍ଚ୍ଚ କଲି, 2000 ପାଇଲି, କେନ୍ତା କଲି 5000 ପାଇଲି? ସେ ଜିନିଷ ଆମେ ଆପଣଙ୍କୁ ବତାମୁ। କାହିଁ ବେଲେ ଆପଣଙ୍କର ମାଛ ଚାଷରେ ମାନେ ଆୟ ବହୁତ ଅଛି। ଆପଣ ଧାନ, ମାନେ ମାଛ ଚାଷ କରୁଛନ୍, ରୋହି ଭାକୁର ମିରକାଲି କଲେ, ତାର ସାଙ୍ଗେ ଆପଣଙ୍କର ଚିଙ୍ଗଡ଼ି ଚାଷ କରିପାରିବେ। ଏବେ ଆପଣଙ୍କର ମାନେ ଗିଫ୍ଟ ତିଲାପିଆ ସେନ କରିପାରିବେ। ସେଥିର୍ଲାଗି ଆପଣମାନେ ମାନେ ଆମକେ ଟିକେ ପଚରନ୍, ଆଉ ଆପଣମାନେ ଯେନ୍ଟା ବି ଜାଣିଛନ୍, ତ କମ୍ ସେ କମ୍ ଅନୁରୋଧ, ଦୁଇ ତିନିଟା ଜିନିଷ ଧ୍ୟାନ ଦଉନ୍। ଜାଲା ଠିକ୍ ସେ ଛାଡ଼ୁନ୍, ଠିକ୍ ଅନୁପାତରେ ଛାଡ଼ୁନ୍। କାଁ ହଉଛେ ଦେଖୁନ୍, ଆଉ ଗୋଟେ ଜିନିଷ ମୁଇଁ ଆପଣମାନକେ କହବି, ଦେଖୁନ୍, ଆମ ଆନ୍ଧ୍ରାରେ କାଣା ହଉଛେ, ଗୋଟେ 1 ଏକର ପୋଖରୀ ଅଛେ, ସେ ଜାଗାରେ 25 ଡିସମିଲକେ ଆପଣଙ୍କର ଛୋଟିଆ 10 ଡିସମିଲ ଗୋଟେ ଜାଲା ପୋଖରୀ କରୁଛନ୍। ଆପଣଙ୍କର ଦେଖୁନ୍, ଗୋଟେ ପୋଖରୀରେ ମୁଇଁ 5000 ଜାଲା ଛାଡ଼ଲି, 6 ମାସ ପରେ ମୁଇଁ 2000 ପିସ୍ ଜାଲା ଛାଡ଼ି ଦଉଛେ। ତାପରେ ଆମେ କାଣା କରୁଛୁ? ଛାଡ଼ିଦେଲୁ, ମାଛ ଧରିଦେଲୁ 2000 ପିସ୍, ତାପରେ ଆମର ସରିଲା। କିନ୍ତୁ ସେ ପୋଖରୀରେ ଆମର 5000 ଜାଁଲା କି 5000 ମାଛ ଆମେ ଚାଷ କରିପାରୁ। ଆନ୍ଧ୍ରାରେ କାଣା କରୁଛନ୍, ଆପଣଙ୍କର 5000 ପିସ୍ ଛାଡ଼ିଛନ୍, 2000 ପିସ୍ ଯଦି ଧରିଦେଲେ ଆଜି, ପାଖେ ଯେନ୍ ଛୋଟ ପୋଖରୀ ଯେନ୍ ଥିବା, ସେଥିନୁ 2000 ଜାଁଲା ଆଉ ଆଣିକରି ସେ ବଡ଼ ପୋଖରୀରେ ଛାଡ଼ୁଛନ୍। ଯେନ୍ ମାନେ କପା ଚାଷ କରୁଥିବେ, ଆପଣମାନଙ୍କର ମନେ ଥିବା, ଆପଣ ଯେତେବେଳେ କପା ରୁପୁଛନ୍, କପା ରୁପଲା ଦିନ ଆପଣ ଦନାରେ ବି ଆପଣଙ୍କର କପା ମଞ୍ଜି ପକାସନ୍। ଯେନ୍ ମଞ୍ଜି ଯଦି ଆପଣଙ୍କର ନେ ଗଜା ହେଲା କି ମରିଗଲା, ଆପଣଙ୍କର ସେ ଦନାନୁ ନେଇକରି ଆପଣ ସେ ଜାଗାରେ ରୁପସନ୍ କି ନି? କାଏଁ ବେଲେ ଆମର ଯଦି ଆଁଟରେ ଯଦି 1000ଟା ଯଦି କପା ଗଛ ଥିବାର ଅଛି ବେଲେ 1000ଟା ଗଛ ମୁଇଁ ରୁପବି। କିନ୍ତୁ ଆମେ ଯଦି ଧାନ ଚାଷ କରୁ, ମାଛ ଚାଷ କରୁଛୁ, ଆପଣ 5000 ପିସ୍ ଛାଡ଼ିଛନ୍, ଯଦି 6 ମାସ ପରେ 2000 ପିସ୍ ଯଦି ଗଣି ଗଣି ଆପଣ କାଢ଼ବେ, 2000 ପିସ୍ ଆପଣ ଯଦି କାଢ଼ଲେ, ହେଲେ ସେ ଜାଁଲା ଆପଣ ସେ 2000ଟା ପିସ୍ ଆପଣଙ୍କର ସେ ପୋଖରୀରେ ଛାଡ଼ବେ। ଆଗେ କାଣା ହଉଥିଲା, ଆମେ ଥରେ ମାଛ ଛାଡ଼ୁଥିଲୁ, ବାରମ୍ବାର ଧରୁଥିଲୁ। କିନ୍ତୁ ବର୍ତ୍ତମାନ ସିଷ୍ଟମ ହେଲା ନା, ଆପଣ ବାରମ୍ବାର ମାଛ ଛାଡ଼ମୁ, ବାରମ୍ବାର ଧରମୁ। ସିଙ୍ଗଲ ଷ୍ଟକିଂ ମଲ୍ଟିପଲ ହାରଭେଷ୍ଟିଂ ଥିଲା। ଥରେ ମାଛ ଜାଁଲା ଛାଡ଼ୁଥିଲୁ, 10 ଥର ଧରୁଥିଲୁ। ଏବେ ମଲ୍ଟିପଲ ଷ୍ଟକିଂ, ମଲ୍ଟିପଲ ହାରଭେଷ୍ଟିଂ। ଆପଣ ଯେତେ ଜାଁଲା, ଯେତେ ଥର ଆପଣଙ୍କର ମାଛ ଧରବେ, 100ଟା ପିସ୍ ବି ଯଦି ଆଜି ଛାଡ଼ିଛନ୍, ବେଲେ ଧରିଛନ୍, ବେଲେ 100ଟା ଜାଁଲା ଆପଣ ଛାଡ଼ବେ। ଆପଣ ମାନେ ପହ୍ଲା ଥିଲେ ତ ଆପଣ ଯେନ୍ତା ରୁପି ପାରୁଛନ୍, ହେନ୍ତା ଆପଣ ପାଖେ ବଡ଼ ପୋଖରୀ ଯେତେବେଲେ କରୁଛନ୍, ଆପଣଙ୍କର କମ୍ ସେ କମ୍ ଅଧା ଏକର କି 25 ଡିସମିଲର ଛୋଟିଆ ପୋଖରୀଟେ କରନ୍, ଆର୍ ସେଟା ଇଏ କରନ୍। ଆଉ ଗୋଟେ ଜିନିଷ ହେଲା, ଆପଣଙ୍କର ଆମର ରୋହି, ଭାକୁର, ମିରକାଲି ଯେତେବେଳେ ଆମେ ମାଛ ଚାଷ କରୁଛୁଁ, ଏଇ ମାଛ ମାନେ ପ୍ରଥମ ବର୍ଷ ନାଇଁ ବଢ଼ନ୍। ଆପଣମାନେ ଦେଖୁଥିବେ, ଭାକୁର ଟିକେ ବଢ଼ି ଯାସି 700-800 ଗ୍ରାମ, ଆପଣଙ୍କ ରୋହି ମିଟ୍ ଖାଇଲେ ଦେଖିବେ, ରୋହି ଆପଣଙ୍କ 400ରୁ 500 ଗ୍ରାମ ହେବା, ମିରକାଲି 300 ଗ୍ରାମରୁ ଅଧିକା ନାଇଁ ହୁଏ। ଯଦି ବେଶୀ ଖାଦ୍ୟ ଖାଇଦେଲା, 400-500 କାଁ ଭାଁ ହେବା। କିନ୍ତୁ ମିରକାଲି ମାଛ ହେଲା ଆପଣଙ୍କର ଲକ୍ଷ୍ମୀ ମାଛ, ତଲେ ଥିବା ଆର୍ ଆପଣଙ୍କର କେବେ ନାଇଁ ସରେ। ଯଦି ଆପଣଙ୍କର ପାଣି ନାଇଁ ଶୁଖବାର, ବରଷ ଯାକ ଯେବେ ବି ଆପଣ ମାରବେ, କିଛି ମିରକାଲି ଆପଣଙ୍କର ବଚବା। ସେ ଜାଗାରେ ଆମେ କାଣା କରୁଛୁଁ, ବର୍ତ୍ତମାନ ହେଲା ଆପଣଙ୍କର ଷ୍ଟଣ୍ଟେଡ ଫିଙ୍ଗରଲିଂ ବା ଇୟରଲିଂ କଲଚର। ଯେନ୍ ଆପଣଙ୍କର ପାଖେ ପୋଖରୀ ମାନେ ଅଛେ, 6 ମାସରେ ଶୁଖି ଯାଉଛେ। ଆମର ନୂଆପଡ଼ା ଜିଲ୍ଲାରେ କାଣା ହଉଛେ, 100 ଗ୍ରାମର ମାଛ ବିକଲେ ବି ଆମେ 200 ଟଙ୍କା ବିକୁଛୁଁ, 1 କେଜି ବାଲା ବିକଲେ ବି 200 ଟଙ୍କାରେ ବିକୁଛୁଁ। ଆମେ ସେ ଜାଗାରେ କାଣା କର୍ମା, ଯେନ୍ ଆମର ଯଦି ମୋର୍ ପୋଖରୀରେ ପାଣି ନାଇଁ ଶୁଖେ, ମୋର୍ ସାଇଡ୍ର କେନ୍ ଭାଇର ପୋଖରୀରେ ପାଣି ଶୁଖି ଯାଉଛେ, ସେ କାଣା କରୁଛେ, ସେ କେଜି ନେ ଯଦି 20ଟା ପଡ଼ଲା ବେଲେ 100-100 ଗ୍ରାମ ବି ସେ 150 ଟଙ୍କା, 200 ଟଙ୍କାରେ ବିକି ଦଉଛେ। ସେଟାକେ ଆମେ କାଁ କର୍ମା, ଜାଆଁଲା ହିସାବରେ ଆମେ ଆଣମା, ଆର୍ ସେ ମାଛକେ ଯଦି ମୋର୍ ପୋଖରୀରେ ଛାଡ଼ମା ବେଲେ ଆପଣ ଦେଖବେ, ଖରା ଦିନରେ ଯଦି ଆପଣଙ୍କର ପୋଖରୀରେ ମାଛ ରହୁଛେ, ପାଣି ରହୁଛେ, ଖରା ଦିନରେ ଟେମ୍ପରେଚର ଅଧିକା ହେଲେ ତାର ମେଟାବୋଲିକ ଆକ୍ଟିଭିଟି ଅଧିକା ହେବା, ଆପଣଙ୍କର ମାଛ ବଢ଼ବା। ଆପଣଙ୍କର ଶୀତ ମାସେ ଆମର ଚାଷ ହେସି କେବେ? ଜୁଲାଇରୁ ଅଗଷ୍ଟ ଆମେ ମାଛ ଜାଆଁଲା ଛାଡ଼ନୁ, ଫେବୃଆରୀରେ ଆମର ପୋଖରୀ ଶୁଖି ଯାଉଛେ। ଇ ଯେନ୍ ଶୀତ ଦିନେ ଯେନ୍ ମାଛ ଅଛି, ଆମର ଯେନ୍ କୋଲ୍ଡ ବ୍ଲଡେଡ୍ ଏନିମଲ୍ ଆପଣଙ୍କର ମାଛଟା, ଶୀତ ଦିନେ ତାର ଖାଦ୍ୟ କମ୍ ଖାଏସି, ତାର ଗ୍ରୋଥ ବି ନାଇଁ ହୁଏ। ଖରା ଦିନେ ଯଦି ଆପଣଙ୍କର ପାଣି ରହବା, ମାଛ ବଢ଼ବା। ଯଦି ଯେନ୍ ପୋଖରୀରେ ଆମର ଯଦି ପାଣି ରହୁଛେ, ଯେନ୍ ପୋଖରୀରେ ଆମର ମାନେ ପାଣି ଶୁଖିଗଲା, ଯେନ୍ 100 ଗ୍ରାମ, 150 ଗ୍ରାମ, 200 ଗ୍ରାମର ଯେନ୍ ଜାଆଁଲା ମାନେ ବିକି ଦଉଛନ୍, ଆମେ ଆପଣମାନେ ମାଛ ବୋଲି ଖାଇ ଦଉଛନ୍, କିନ୍ତୁ ଆମର ଭାଷାରେ ସେଟା ହେଲା ଜାଆଁଲା। ସେ ମାଛ ଯଦି 100 ଗ୍ରାମ, 150 ଗ୍ରାମର ଯଦି ଆପଣ ମାଛ କିଣିବେ, ଆର୍ ଯଦି ଆପଣଙ୍କର ପୋଖରୀରେ ଛାଡ଼ବେ, ଯେନ୍ଟା ଆପଣଙ୍କର ଖରା ଦିନରେ ପାଣି ରହୁଛେ, ତାହେଲେ ଦେଖିବେ ଯେ ଆପଣଙ୍କର 4 ମାସରୁ 5 ମାସ ଭିତରେ ଆପଣ 1 କିଲୋ ତକ୍ ବି ହେଇଯିବେ। ସେଥିର୍ଲାଗି ଯେନ୍ ପୁରୁଣା ମାଛ ମାନେ ଅଛେ, ବର୍ତ୍ତମାନ ଆପଣ କନସେପ୍ଟ ଚେଞ୍ଜ ହେଇଗଲାନି ଯେ ମାନେ ନୂଆ ଜାଆଁଲା ନି ଛାଡ଼ି କରି ପୁରୁଣା ଜାଆଁଲା ଚାଷ କଲେ ଆପଣଙ୍କର ଲାଭ ଅଧିକା ହୁଏ। ଆପଣ ଦେଖୁନ୍, କେଜି ଆପଣ ଇ ବର୍ଷର ଜାଆଁଲାକେ ଆପଣଙ୍କର କେଜି 400 ଟଙ୍କା ଯଦି ଘିନଲେ, ସପୋଜ ଆପଣ ପୁରୁଣା ଜାଆଁଲା ଘିନଲେ ବି ତ କେଜି 400 ଟଙ୍କା ଏଟା ପାଉଛନ୍। ହୁଏତ ଏତ୍କି ହେଇପାରେ, ପୁରୁଣା ଜାଆଁଲା ଟିକେ ସାଇଜ୍ ବଡ଼ ଥିବା, ପିସ୍ କମ୍ ହେବା। କିନ୍ତୁ ଯେତେ ବଡ଼ ଜାଆଁଲା ଛାଡ଼ଲେ ସେତେ ଲାଭ। ଯଦି ପୁରୁଣା ପୋଖରୀ ହେ ଆପଣଙ୍କର, ଯଦି ସେଥିରେ ମାଗୁର ଅଛେ, ବଲିଆ ଅଛେ, ସିଙ୍ଗି ଅଛେ, ଯେନ୍ଟା ଶିକାରୀ ମାଛ ଅଛେ, ଛୋଟ ଜାଆଁଲା ହେଲେ ସେମାନେ ଖାଇ ବି ଦେବା। ଆରୁ ସେ ଆପଣଙ୍କର ବଡ଼ ଜାଆଁଲା ଯଦି ଛାଡ଼ିଛନ୍ ବୋଇଲେ ସେଥିରୁ ଭୟ ନାଇଁ ନା ପୁରୁଣା ପୋଖରୀ। ଏକ କଥା। ଦ୍ୱିତୀୟ ହେଲା ଆପଣଙ୍କର ଛୋଟ ଜାଆଁଲା ଛାଡ଼ବେ, ଆପଣ ଯଦି ଫ୍ରାୟର ଛାଡ଼ୁଛନ୍ କି ଧାନି ଜାଆଁଲା ଯେନ୍ଟା ଆମର 1000 କି 200 ଟଙ୍କା ଆମେ ଯେନ୍ ବିକୁଛୁଁ 15 ଦିନିଆ ଜାଆଁଲା, ଆପଣଙ୍କର ଫିଙ୍ଗରଲିଂ ହେବା ପରେ ଶତକଡ଼ା 50 ଭାଗ ମାଛ ମରି ଯାଏସି। କାଏଁ ବେଲେ ଯେତେ ବଞ୍ଚି, ଜନ ମାଛ ସମସ୍ତେ ଯଦି ବଞ୍ଚି ଯାଇତେ ବେଲେ ତ ଖାଲି ପାଣି ଜାଗାରେ ମାଛ ଏକା ଥିତା। 50 ଭାଗ ବଞ୍ଚି ଯାଏସି। କିନ୍ତୁ ଆମେ ଫିଙ୍ଗରଲିଂ ଛାଡ଼ଲେ ଶତକଡ଼ା ଆପଣଙ୍କର 90 ଭାଗ ଆପଣ ବଞ୍ଚେ। ଆଙ୍ଗୁଠ ସାଇଜର ଯଦି ଜାଆଁଲା ଛାଡ଼ମା, ବଡ଼ଟା ଜାଆଁଲା ଛାଡ଼ମା, 40 ଗ୍ରାମ, 50 ଗ୍ରାମ ଜାଆଁଲା ଛାଡ଼ମା, 1000ଟା ମାଛ ଛାଡ଼ିଛୁ ବୋଲେ 900ଟା ମାଛ ଆପଣଙ୍କର ବଞ୍ଚବା। ଇୟରଲିଂ ଯଦି ଜାଆଁଲା ଛାଡ଼ିଛୁ, ଯେନ୍ଟା 100 ଗ୍ରାମ ବାଲା, ଗୁଟେ ବି 100 କାଁ ଭାଁ ଗୁଟେ ଅଧେ ରୋଗ ବେମାର ମଲେ ମରସି, ନହେଲେ ନି ମରେ। ଏବେ ଦେଖୁନ୍ ଆପଣ, ଆମେ କାଣା ଭାବସୁଁ ଯେ କେତେ ଶସ୍ତାରେ ମିଲବା, କେତେ ବେଶୀ ଜାଆଁଲା ଛାଡ଼ମା, ଆମର ଚିନ୍ତାଧାରା। କିନ୍ତୁ ଆମେ ଯେତେ ବଡ଼ ଜାଆଁଲା ଛାଡ଼ମା, ଯେତେ ଦାମକିଆ ଜାଆଁଲା ଛାଡ଼ମା, ସେତେ ଲାଭ। 10 ଟଙ୍କା ଯଦି ଦେଇକିନା ମୁଇଁ ଖର୍ଚ୍ଚା କରୁଛେଁ, ଆର୍ ଯଦି ଆପଣଙ୍କର 6 ମାସ କି 8 ମାସ କି ବର୍ଷେ ପରେ ସେଟା ଯଦି 1 କେଜି ହେଇଗଲା, 10 ଟଙ୍କା ଦେଇକରି ମୁଇଁ ଯଦି ଆପଣଙ୍କର 100 ଗ୍ରାମର ଇଏ କଲି, ବର୍ଷେ ପରେ ଯଦି 1 କେଜି ହେଇଗଲା ବେଲେ 200 ଟଙ୍କା, 20 ଗୁଣା ମୁଇଁ ବର୍ଷେ ପାଇଲି। ସେଥିଲାଗି ଆପଣମାନକେ ଅନୁରୋଧ, ଚିନ୍ତା କରବେ, ଛୋଟ ଜାଆଁଲା ଆପଣମାନେ ନି ଛାଡ଼ବେ। ଆପଣମାନେ ଯେତେ ଚେଷ୍ଟା କରବେ, ହୁଏତ ଆପଣଙ୍କର ମାନେ ଜାଆଁଲା ମାନେ ଘିନବାର୍ ଲାଗି ଟିକେ ପଇସା ଅଧିକା ଖର୍ଚ୍ଚ ହେଇପାରେ, କିନ୍ତୁ ଲାଭଟା ବି ଆପଣ 10ରୁ 20 ଗୁଣା ପାଇବେ। ଏସବୁ ଜିନିଷ ଆପଣମାନେ ଧ୍ୟାନ ଦେବେ। ଆଉ ଆମର ବିଭାଗର ଯେନ୍ ସ୍କିମ୍ ମାନେ ଅଛେ ତ ସମସ୍ତେ ଜାଣିଛନ୍, ଯେହେତୁ ଆମର ଚାଷୀ ମାନେ ମ୍ୟାକ୍ସିମମ୍ ଲୋକ ଚିହ୍ନା ପରିଚୟ ଲୋକ ହେ, ତଥାପି ଅନ୍ୟ ସାର୍ ମାନେ ବି କହବେ। ଆଉ ଗୁଟେ ଲୋକ ବେଶୀ ଟାଇମ୍ କହଲେ ବି ଟିକେ ଭଲ୍ ଜିନିଷ କହୁଥିଲେ ବି ଭଲ୍।